ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସବେ ଭଲସେ ଥିବେ। ମୁଇଁ ବି ବହୁତ ଭଲ ଅଛେଁ। ଆପଣମାନେ ତ ଜାନିଥିବେ, ନ୍ୟୁ ଇୟର୍ ଲାଗି ଆମେ ସବ ବାହାରି ଗଲୁ ଯେନ୍ ଜାଗାରେ ପିକନିକ୍ କରମୁ, ସେ ଜାଗାଟା ସଫା କରବାର୍ ଲାଗି। ଆଜି ଥିଲା ସଣ୍ଡେ, ସେଥିଲାଗି ଆମେ ସବୁ ଟିକେ ଫ୍ରି ଥିଲୁ। ଇନକେ ଆସିଲା ପରେ ଦେଖିଲୁ ଯେ ତିନିଟା କୁକୁର କେନ୍ତା ହିସାବେ ଶୁଇଥିଲେ ଯେ। ତାରପରେ ଆମେ ପହଞ୍ଚି ଗଲୁ ଯେନ୍ ଜାଗାରେ ପିକନିକ୍ କରମୁ, ସେ ଜାଗାଟା ସଫା କରବାର୍ ଲାଗି। ମୋ ନାନୀ କାମ କରବାରଟା ଷ୍ଟାର୍ଟ କରିଦେଲା। ମତେ ତ ଏତେ ଲଟା ମାନେ ଦେଖିକରି ପୁରା ହଦରା ଲାଗି ଯାଇଥିଲା ନ। ତାରପରେ ମୁଇଁ ବି ଟିକେ କୁଡ଼୍ ଧରିକରି କାମ କରବା ଷ୍ଟାର୍ଟ କରିଦେଲି। ମୋର୍ କାମ କରବା ଦେଖିକରି ମୋ ନାନୀ ହସି ହସି କହିଲା ଯେ ତୁଇ ଥାଇଦେରେ, ଆଉ କାମ ନାଇଁ କରନ। କିଏ କିଏ ଏନ୍ତା କୁଡ଼୍ ଧରିକରି କାମ କରିଛ ଯେ, ମତେ ଟିକେ କମେଣ୍ଟ କରିକିନା ଜଣାବ। ଇଟାକେ ଦେଖିକରି ଲାଗୁଥିଲା ଯେ ଫୁଲ୍ ଜୋସ୍ରେ ଅଛେ ବାଗିକରି। ଦେଖ ତ କେନ୍ତା ହିସାବେ କୁଡ଼୍ ଧରିକରି ଲଟା ଛାଚୁଛେ ଯେ। ତାରପରେ ଭାବ ତ କେତେ କାମ ମୁଇଁ କରିଥିମି ଯେ ମତେ ଶୋଷ ଲାଗିଗଲା। ଇଆଡ଼େ ମୁଇଁ ପାଏନ୍ ପିଇଲା ବେଲେ ଇମାନଙ୍କୁ ଦେଖ କେନ୍ତା ହିସାବେ ବସିଛନ୍ ଯେ। ଇମାନଙ୍କୁ ଦେଖି ତାରପରେ ଆମର୍ କାମଟା ଫେର୍ ସେ ଷ୍ଟାର୍ଟ ହେଇଗଲା। ଏଥି ଲଟା ଲଟି ସଫା କରି କରି ଆମେ ଭାବଲୁ ଲଟା ମାନେ କେନ୍ଥି ଆମେ ପୁଡ଼ାମୁ ଯେ। ତାରପରେ ଜନ୍ ନେଇଗଲେ ପୁଆଲ୍, ସେଟା ଫେର୍ ଚୁରେଇ କରି। ଗାଁରେ ଏନ୍ତା କିଏ କିଏ ପୁଆଲ୍ ଚୁରେଇ କରି ଆନିଛ ବେଲେ କମେଣ୍ଟ କରିକିନା କହ। ଫାଇନାଲି ପୁଆଲ୍ଟା ଜଲିଗଲା, ତାର୍ ସାଙ୍ଗେ ସାଙ୍ଗେ ଯାହା ଲଟା ମାନେ ଥିଲା ସବୁ ଜଲିଗଲା। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ଟେ କରିନେବେ।